କଞ୍ଚା ତେତେଲ୍ ଆମ୍ବିଲ୍ କେବେ ବୁନେଇଛନ୍? ଦେଖୁନ୍, ମୁଇଁ କଞ୍ଚା ତେତେଲ୍ ଆମ୍ବିଲ୍ ବନାମି। ଫାର୍ଷ୍ଟ କଡ଼େଇରେ କଞ୍ଚା ତେତେଲ୍ ପକେଇଦେଲି, ତାପରେ ପାଏନ୍ ଟିକେ ପକାଲି, ଗ୍ଲାସେ ପାଏନ୍ ପକେଇଦେବେ, ଯେନ୍ତା କି ଭଲସେ ସିଝବା ଆଉ ହାତେ ଚଟକି ହେବା। ତାପରେ ସିଝିଲା ପରେ, ଥଣ୍ଡା ହେଲା ପରେ ଚଟକି ଦଉଛେଁ ଏଇଟା। ଭଲସେ ଚଟକି ଦେବେ, ତାର ଖଟା ପାଣି କାଢ଼ି ପକାବେ। କାଢ଼ଲି, ତାପରେ ତେତେଲ୍ ପାଏନ୍କେ ଗୁଟେ ଜାଗାରେ ଛାଣି ଦଉଛେଁ। ଛାଣଲେ କାଣା ତା ଚୁପା ମାନେ ରହିଯିବା, ତଲେ ଭଲ୍ ସଫା ପାଣି ପଳେଇ ଆଏବା। ଭଲସେ ଟିକେ ଛାଣିଦେବେ। ତାପରେ ଦେଖୁନ୍, ଚାଉଲ୍ ଗୁଣ୍ଡ ନେଇଛେଁ, ଯେନ୍ଟାକି ଆମର ଆମ୍ବିଳକେ ପକାଲେ ମୋଟା କରସି ଚାଉଲ୍ ଗୁଣ୍ଡ ଦେଲେ। ହେନେ ପାଏନ୍ ଟିକେ ପକେଇଦେଲି ଆଉ ଭଲସେ ଗୁଳେଇ ଦଉଛେଁ। ଆଉ ସେ ଚାଉଳ ଗୁଣ୍ଡାକେ ସେ ତେତେଲ୍ ପାଏନ୍ରେ ପକେଇଦେମି। ଆଉ ଭଲସେ ଟିକେ ମିଶେଇଦେମି। ଆଚ୍ଛା, ମୁଇଁ ତ ଦହି ଆମିଲ୍ ବହୁତ୍ ଥର୍ ବନେଇଛେଁ, ଆଉ କଞ୍ଚା ତେତେଲ୍ ଆମିଲ୍ ବି ବନାସି। ବାକି ତେତେଲ୍ ସବୁବେଳେ ନାଇଁ ମିଲେ, ଖାଲି କାର୍ତ୍ତିକ୍ ମାସେ ମିଲସି। ତାପରେ କଡ଼େଇରେ ତେଲ୍ ପକାମା। ତେଲ୍ ଗରମ୍ ହେଲା ପରେ ପଞ୍ଚଫୁଟନ୍ ଟିକେ ପକାମା। ପଞ୍ଚଫୁଟନ୍ ବେଲେ ପଞ୍ଚ ଫୁଟଣ ବୋଲସନ୍ ଯେନ୍ତା। ତାପରେ ମେସିଙ୍ଗା ପତର୍ ଟିକେ ପକାମା। ଖଟାରେ ତ ମେସିଙ୍ଗା ପତର୍ ସମସ୍ତେ ପକାସନ୍, ଭଲ୍ ଲାଗ୍ସି ବାସ୍ନା। ତାପରେ ଶୁଖା ମିର୍ଚା ଟିକେ ପକାମା, ଶୁଖା ମରିଚ ଯାହା କହୁସ। ତାପରେ କାଟ୍ଲା ଟମାଟର୍ ଟିକେ ପକାମା। ଭଲସେ ଘାଣ୍ଟି ଦେମା। ଟମାଟର୍ ଯେନ୍ତା ଭଲସେ ସିଝିଯିବା, ସିଝଲା ତକ୍କେ ଘାଣ୍ଟମା। ତାର୍ପରେ ମୁଇଁ କଡି ଟିକେ ସିଝେଇ କରି ରଖିଥିଲି, ତାକେ ପକେଇ ଦଉଛେଁ। ଆମିଲ୍ରେ କଡି ପକାଲେ ବହୁତ୍ ଭଲ୍ ଲାଗ୍ସି, ପକାବେ। ତାପରେ ସେ ଯେନ୍ ଚାଉଳ ଗୁଣ୍ଡ ଦେଇକରି ଖଟା ପାଣି ରଖିଥିଲି, ସେଟା ପକାଲି ଆଉ ଭଲସେ ଘାଣ୍ଟି ଦେବେ। ତାପରେ ହିଙ୍ଗୁ ଟିକେ ପକାମା। ହିଙ୍ଗୁ, ମୁଇଁ ଖଟା ବନାଲେ ହିଙ୍ଗୁ ଟିକେ ପକାସି। ହିଙ୍ଗୁ ପକାଲେ କାଣା ହେସି କି ଖଟା ଖାଇଲେ ବି ଜୀର୍ଣ୍ଣ ହେଇଯାଏସି, ଅମ୍ଳିତା ନାଇଁ ହୁଏ, ଅମ୍ଳ ଯେନ୍ତା କହୁଛନ୍। ତାପରେ ମୋର୍ ଆମିଲ୍ ଭଲ୍ ଦିସ୍ବା ବୋଲି ଫ୍ରୁଟ୍ କଲର୍ ଟିକେ ପକଉଛେଁ, ଲେମନ୍ ୟେଲୋ ଫ୍ରୁଟ୍ କଲର୍ ଟିକେ ପକଉଛେଁ। ସେଟା ପକାଲେ କାଣା କି ମୋର୍ ଆମିଲ୍ ବହୁତ୍ ସୁନ୍ଦର୍ ଦିସ୍ବା। ତାପରେ ସ୍ୱାଦ ଅନୁସାରେ ଲୁଣ। ଦେଇକରି ଫେର୍ ଟିକେ ଘାଣ୍ଟି ଦେମି। ଆଘରୁ ମୁଇଁ ବାଇଗନ୍, ମୂଳା, ମାଖନ୍କେ ଲୁନ୍ ହଲ୍ଦି ଦେଇ ସିଝେଇଥିଲି। ତାପରେ ହେଟାକେ ପକେଇ ଦଉଛେଁ ଆମର୍ ଆମିଲ୍ରେ। ଭେଣ୍ଡି ବି ଭାଜି କରି ଦେଇପାରବେ, ମୁଇଁ ଭେଣ୍ଡି ନାଇଁ ଦେଇ। ଆଉ ଦେଖୁନ୍, ମୋର୍ ଆମିଲ୍ କେନ୍ତା ସୁନ୍ଦର୍ ଦିଶୁଛେ। ନିଜେ ଟିକେ ବନାବେ ଆମିଲ୍ କଞ୍ଚା ତେତେଲ୍ର, ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଦେଖୁନ୍ କେନ୍ତା।